ସମକୁ ମୋର୍ ଜୁହାର। ତ ଆପଣମାନେ ଦେଖିପାରୁଥିବେ, ଆମର୍ ସାଙ୍ଗେ ଅଛନ୍ ହାସ୍ୟ ବ୍ୟଙ୍ଗ କବି ଦେବେନ୍ଦ୍ର ସାହୁ ଆଜ୍ଞା। ଆଉ ଆଜ୍ଞାଙ୍କୁ ତ ଆପଣମାନେ ସବୁବେଲେ ଦେଖୁଛନ୍ ସୋସିଆଲ ମିଡିଆରେ, ତାଙ୍କର୍ କବିତା ମାନେ ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଆଜ୍ଞାଙ୍କର୍ ଲାଗି ବି ମତେ ବହୁତଟି ମଚାନ୍ ମାନେ ମିଲିଛେ, ତ ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଦେଖୁନ୍, ଆପଣମାନେ ମୋର୍ କବିତା ତ ସବୁବେଲେ ଶୁନସନ୍ ମୋର୍ ଚ୍ୟାନେଲରେ, ତେହେରୁ ଭାବଲି ଯେ ଆଜ୍ଞାଙ୍କୁ ବି ଦିନେ ଆନୁ ସାକ୍ଷାତକାର ଭିଡିଓଟେ ବନାମା ବୋଲିକିନା। ଆଉ ଆଜ୍ଞା, ଆଜି ଆମେ କବିତା ଟିକେ ଟିକେ ବି ଶୁନମା, ଆଉ ଆପଣଙ୍କର ଜୀବନ ବାବଦେ ବି ଟିକେ ଟିକେ ଜାନମା। ତ ପହେଲା ଦେଖୁନ୍, ଇହାଦେ କେନ୍ କବିତାଟା ଶୁନମା। ଇହାଦେ ଦେଖୁନ୍, ଆପଣମାନେ ଓଡ଼ିଶାର ରାୟଗଡ଼ାର ଗୁଟେ କେସ୍ ଆପଣମାନେ ଜାନିଥିବେ, କେନ୍ତା କରି ଦୁଇ ଜଣ ମାନେ NGOରୁ ଆସିଥିଲେ ଆଉ ସେମାନଙ୍କୁ ଲୋକ୍ ମାନେ ଭୁଲ ବୁଝିଲେ, ଛୁଆଚୋର୍ ବୁଝିକିନା କେତେ ପିଟା ମରା କରିଛନ୍। ମାନେ ପଚରା ଉଚରା କରବାରଟା ଗୁଟେ ଅଲଗା କଥା ଏ, ଡାଇରେକ୍ଟ ପିଟବାରଟା ଗୁଟେ ଅଲଗା କଥା ଏ। ତ ଆଜ୍ଞା, ଗୁଟେ ନାରୀ ଶକ୍ତି ଉପରେ ଗୁଟେ ପହେଲା କବିତାଟେ ହେତା ବେଲେ ଭଲ୍ ହେତା। ବିଲକୁଲ, ବିଲକୁଲ। ବହୁତ ବଢ଼ିଆ। ଆପଣମାନେ ତ ସବୁବେଲିଆ ଦେଖୁଛନ୍, ହାଏ, ହେଲୋ, ନମସ୍ତେ, ଭଲ୍ ଅଛ ତ ସମସ୍ତେ? ଇ କଥାଟା ସବୁବେଲିଆ ଶୁଣୁଥିଲେ। ଆଜ୍ ଅଛୁଁ ଏକେ ସାଙ୍ଗେ, ସ୍ୱପ୍ନିକା ସାଙ୍ଗେ, ଓ ଆପଣମାନଙ୍କର ସାଙ୍ଗେ ଦୁଇ ପଦ କଥା ହେଇକରି କବିତା ଶୁନାବାର ସୁଯୋଗ ବି ପାଇଲୁଁ। ତ ରାୟଗଡ଼ା କେସ୍ଟା ହଠାତ୍ ଡିସିଜନ୍ ନେବାରଟା ଗୁଟେ ଫେଲ୍ ଏ। କାରଣ ଦଣ୍ଡମୁକ୍ତ ଅଞ୍ଚଳ ଏ, ଚାଲୁଛେ। ଯେନ୍ତା କି ଯାଇଥିଲି ଗୁଟେ ସ୍କୁଲକେ, ଛୁଆ ପଢ଼ି ଯାଇଥିଲେ, ନାକେ ମୁନା ଥୁଇ ନେଇକରି ସ୍କୁଲରେ ସବେ ଝୁରି ମାରୁଥିଲେ ବନ୍ଧ ତଲେ। ଗୁରୁଜୀଙ୍କୁ କହିଲି ମୁଇଁ, ସ୍କୁଲେ ଛୁଆ ଗୁଟେ ନାଇଁ। ଗୁରୁଜୀ କହିଲେ କଲେ ମନା, ବୁଡ଼ବା ଭାଇ ଆମର ଦାନା, ଆମେ ଇକୁଲେ ନାଇଁ କି ସେକୁଲେ ନାଇଁ, ମଝା ନଦୀ ଆମେ ବୁଡ଼ି କରି ଦେଖ ହଉଛୁ କେନ୍ତା କଲବଲ। ଇଟା ପରେ ଦଣ୍ଡମୁକ୍ତ ଅଞ୍ଚଳ, ଇଟା ପରେ ଦଣ୍ଡମୁକ୍ତ ଅଞ୍ଚଳ। ସରକାର ଇଟା କରିଛନ୍ ଆଇନ, ବଦଲେଇ ନେଇଛନ୍ ପାଠର ଲାଇନ। ଛୁଆମାନେ ପିନ୍ଧବେ, ଉଢ଼ବେ, ଖାଏବେ ଓ ପ୍ରାର୍ଥନାଟା ମନକେ ଲାଗଲେ ଗାଏବେ କରୁନ୍। ଯେ ଯାହା କରବେ, ଆମର ଦରମାକେ ଭାଇ ଆସ୍, ମାର୍କାକେ ମାର ଗୁଲି, ସମକୁ କରାମୁ ପାସ୍। କେତେ ପିନ୍ଧାଲୁ, କେତେ ଉଢ଼ାଲୁ, ସବୁକେ ବନାମୁ ଭାଉଚର। ସେଥିର୍ ଭିତରୁ ଟଙ୍କା ଦୁ ନେବେ ସେ ଇଆଡ଼ର ସିଆଡ଼ର ଟାଉଟର। ଆମେ ଦେଲେ ମଲୁ, ନେ ଦେଲେ ମଲୁ, ଦେବାରଟା ମଙ୍ଗଲ। କେନ୍ତା ବେଲେ ଇଟା ପରେ ଦଣ୍ଡମୁକ୍ତ ଅଞ୍ଚଳ, ଇଟା ପରେ ଦଣ୍ଡମୁକ୍ତ ଅଞ୍ଚଳ। ପେଟେ ପିଇ କରି ଆଇଲେ ବି ଛୁଆ ମାଷ୍ଟ୍ରେ କିଛି କହି ନାଇଁ ପାରନ୍। କାରଣ ଟୋଲ୍ ଫ୍ରି ନମ୍ବର ଲେଖା ହେଇଛେ, ଛୁଆ ଯଦି ହେଲୋ କଲେ ମାଷ୍ଟର ଚାକରି ଗଲେ, କାଁ କରି କହେବେ? ପେଟେ ପିଇ କରି ଯାଇଛେ, ଆଜ୍ଞା, ପୃଥିବୀ ଚେପ୍ଟା କି ଗୋଲ ବେଲା ମଲେ ମାଷ୍ଟ୍ରେ। ଏ ବାବୁ ଗୋଲେ, ଯଦି ବି ଗୋଲେ, ମୋର ମୁଡ୍ ମିତାଲ ଗୋଲ କି ଆପଣଙ୍କର ଟୁପି ମିତାଲ ଗୋଲ ବେଲା ମଲେ ମାଷ୍ଟ୍ରେ ଏଥର। ଏ ବାବୁ, କମଲା ଲେମୁ ମିତାଲ ଗୋଲ ହେବ। ବେକାର ମାଷ୍ଟରଟେ ଆଜ୍ଞା, କିଏ ଆପଣଙ୍କୁ ଚାକରି ଦେଇଛେ, ନିଶାର ସୁର ଦେଇନେଇଛେ ବୋଲଛେ। ଦେଖଲା ବେଲକେ ନିଶାଥି ସେ ଡୁଲୁଛେ। ହଉ, ଇଟା ନାଇଁ ଜାନଲେ, ପୃଥିବୀର ଚାରିପଟେ ସୂର୍ଯ୍ୟ କିନ୍ଦୁରୁଛେ କି ସୂର୍ଯ୍ୟର ଚାରିପଟେ ପୃଥିବୀ କିନ୍ଦୁରୁଛେ, କହୁନ୍ ବଏଲା ଇଟା ଛୁଆ ମାଷ୍ଟରକେ। ମାଷ୍ଟ୍ରେ ବୋଇଲେ, ଏ ବାବୁ, କାହାର ଚାରିପଟେ କିଏ କିନ୍ଦୁରୁଛେ, ମୁଇଁ ତ ଡୁଙ୍ଗି ନୁହେଁ ଯେ। ହେଲେ ତୋର୍ ରେ ରକମ ଓ ରଙ୍ଗ ଢଙ୍ଗ ଦେଖିକରି ତୋର୍ କୋଶ୍ଚେନ୍‌ର ଚାରିପଟେ ମୋର୍ ଉତ୍ତର କିନ୍ଦୁରୁଛେ ରେ ବାବୁ। ଇହାଦେ ଛଡ଼େ ନେତି ନିଶା, ଉତରେ ନେତି ଚଞ୍ଚଲ, କାଏଁ କରମି ମୋର୍ କରମ ଫଟା, ଇଟା ପରେ ଦଣ୍ଡମୁକ୍ତ ଅଞ୍ଚଳ, ଇଟା ପରେ ଦଣ୍ଡମୁକ୍ତ ଅଞ୍ଚଳ। ଯ, ଯେ ଯାହା କରୁଛ କର, ପିଇ ଖେଇକରି ମର, କହେବାର୍ ନ ଦରକାର। ଯଦି କହେମୁ ଛାଡ଼ନ୍ ନାଇଁ ଆମକୁ ସରକାର, କାଏଁ ଦରକାର? ପିଟି ପିଟି କରି ଗୁରୁଜୀ ଯେନ୍ ଦେଇଛନ୍ ଆମକୁ ଶିକ୍ଷା, ସେ ଶିକ୍ଷା ପେଇକରି ଆଜ୍ ନେଇଛୁ ମାଷ୍ଟର ଦୀକ୍ଷା। ଗୁରୁଜୀର ମାଡ଼ ମାଡ଼ ନୁହେଁ ସେ, ସେଟା ଆଶୀର୍ବାଦ। ଆଶୀର୍ବାଦ ବିନା କିଛି ଲାଭ ନାଇନ। ଖାଲି ସ୍କୁଲେ ଖାଉଥିଲେ ଦାଏଲ୍ ଭାତ ରେ ପିଲେ, ଖାଉଥିଲେ ଦାଏଲ୍ ଭାତ। ସେ ଦାଏଲ୍ ଭାତ ଖାଇକରି ଦଣ୍ଡମୁକ୍ତରେ ଇହାଦେ ସବୁ ପଲେଇ ଆଏଲାନ। ପଲେଇ ଯେହେତୁ ଆଏଲା, ବାକିଥି ବି ଦଣ୍ଡମୁକ୍ତ ହେଇଗଲାନ। ଏଥର ଥାନା କଚେରୀନୁ ବି ଦଣ୍ଡ ମୁକ୍ତ ହେଇଯାଇପାରେ। ସେଥିର୍ ଲାଗି ବୋଲିକରି ରାୟଗଡ଼ାନୁ ଇ କଥାଟା ମୂଲ୍ ହେଇଯାଇଥାଇପାରେ। ମାନେ ଲୋକକୁ ଡର ନାଇନ। ଡର ନାଇନ। ଡର ନାଇନ ବୋଲିକରି ତ ଇ ସିଷ୍ଟମ ମାନେ ହଉଛେ। ଇଟା ଖାଲି ରାୟଗଡ଼ାର ନାଇଁ, ସାରା ଓଡ଼ିଶାର ଇଜ୍ଜତଟେ ଯାଇଛେ। ଆମେ ଓଡ଼ିଶା କାଣା ହେଇଗଲାନ? ଇହାଦେ ଇ ସବୁକେ ଶୁନଲେ, ଦେଖଲେ, ବାଧିଗଲାନ ନନି। ମାନେ ଯେନ୍ତା କି ନାରୀକେ ବି ଆଉ ସମ୍ମାନ ନାଇଁ ଦେବାର୍। ଯେନ୍ତା କି ସୋର୍ କର, ରାମ ରାବଣର ଯୁଦ୍ଧ ଥି ସେଦିନେ ବେଲ୍ ଯାଉଥାଏ ବୁଡ଼ି, ରାବଣଟାକ ତ ମରି ଯାଇଛନ୍, ଶରୀରଟା ଅଛେ ପଡ଼ି। ରାମ ଭାବୁଛନ୍ ଇ ଜଣକର ଲାଗି କେତେ କେତେ ଗଲେ ମରି। ଇ ସମୟାଥି ଦେଖିଲେ ଛଏରା ଅଉଛନ୍ ଗୁଟେ ନାରୀ। ଛଏରାକେ ଦେଖି ଜୁହାର କଲେ, ପ୍ରଣାମ ନିଅ ଗୋ ମା। ଇ ବେଲବୁଡ଼େ ତୁମେ ଯୁଦ୍ଧ ଭୂଇଁନୁ, କହ ତୁମର ନାଁ କାଁ? ନାରୀଟା କହିଲେ, ଲଙ୍କାଗଡ଼ ରାନୀ, ମୋର୍ ନାଁ ମନ୍ଦୋଦରୀ, ମୁଏଁ ସେ ରାବଣର କନିଆ, ତୁମେ ଯାହାକୁ ଦେଇଛ ମାରି। ଶ୍ରୀରାମ କହିଲେ, କ୍ଷମା କରିନିଅ, ତୁମର ହିଟେଇ ନେଇଛେଁ ଧ୍ୱଜା। ମହାବଲଶାଲୀ ବଡ଼ ପରାକ୍ରମୀ ଲଙ୍କାର ଥିଲେ ରାଜା, ଶନିଦେବ ଯାର ପାହା ତଲେ ଥିଲେ, ନଅ ଗ୍ରହ ଥିଲେ ବନ୍ଧା, ପର ନାରୀ ଲୋଭେ ପଡ଼ି ଯାଇକରି ହେଇଯାଇଥିଲେ ଅନ୍ଧା। ତାକର୍ ଲାଗି ନିରୀହମାନେ ଗୋ ହଜାର ଯାଇଛନ୍ ମରି, ମୋର୍ ସୀତାକେ ଫିରାବାର୍ ଲାଗି ତୁମର୍ ରାବଣକେ ଦେଲି ମାରି, ତୁମର୍ ରାବଣକେ ଦେଲି ମାରି। ମନ୍ଦୋଦରୀ ରାନୀ କହେଲେ, ହେ ରାମ, ଦେଖି ଆଇଛେଁ ତମକୁ, ତାକର୍ନୁ ଏତକା କାଣା ରଖିଛ ଯେ ମାରି ପାରିଛ ତାହାକୁ? ଶ୍ରୀରାମ କହେଲେ, ତାକର୍ନୁ ଏତକା ନାଇଁ ରଖି ମୁଇଁ କିଛି, ଜଙ୍ଗଲେ ରହି ଫଲମୂଲକେ ତ ଖାଇଛୁଁ ବାଛି ବାଛି। ରାଜା ଠାନୁ ଯେ ମହାରାଜ ହେଇ ରାବଣ ଉଡ଼ଲେ ଆକାଶେ, ଧନୀ ବୋଲିକରି ସଭେ ଜାନିଛନ୍, ଦେଶେ ହଉ କି ବିଦେଶେ, ବଲଶାଲୀ ବୋଲି ବି ସଭେ ଜାନିଛନ୍, ସରଗ ମରତ ପାତାଲ। ହେଲେ ଜଙ୍ଗଲେ ରହେଲା ଦିନୁ ମାଗୋ ଆମେ ନୁହେଁ ଖାଉଁ ଭାତ ପଖାଲ, ନୁହେଁ ଖାଉଁ ଭାତ ପଖାଲ। ଦଶଟା ମୁଡ଼ର ବୁଦ୍ଧି ଥିଲା ବୋଲି ତାହାକୁ କହୁଥିଲେ ଦଶାନନ। ତିନି ପୁରବାସୀ ସଭେ ଡରୁଥିଲେ ଦେଖିକରି ବଡ଼ପନ୍। ପଣ୍ଡିତ ହିସାବେ ବଡ଼ଟେ ପଣ୍ଡିତ, ସବୁ ଥିଲା ତାକୁ ଜନା। ଯଜମାନ ଯଦି ପୂଜାଟେ କଲେ କିଛି ନାଇଁ ହୁଏ ଉନା। ବନବାସୀ ବୋଲି ଆମକୁ ସଭେ ଜାନିଛନ୍, ଆମର ଘରଟା ଜଙ୍ଗଲ ଝାର, ବୁଲି ବୁଲି ଆମେ ଖାଇଛୁଁ ମାଗୋ ଆମ୍ ଜାମ୍ କେନ୍ଦୁ ଚାର୍, ଓ ତାକର୍ନୁ ଏତକା କାଣା ରଖମୁ ମା? ମନ୍ଦୋଦରୀ ରାନୀ କହେଲେ, ହେ ରାମ, ତୁମର୍ ଠାନେ ଅଛେ ଯାହା, ମୋର୍ ରାବଣନୁ ସେଟା ନାଇଁ ଥାଇ, ମୁଇଁ ହେଇଛେଁ ତାହାକୁ ବିହା। ମୋର୍ ଥନ୍ ଥନ୍ ତୁମର୍ କନିଆକେ ଚୁରାବାର୍ କଲେ କାମ୍, ହେଲେ ତୁମେ ମୋର୍ ଛେହେରାକେ ଦେଖି ଜୁହାର କରୁଛ। ତୁମେ ଭଗବାନ ରାମ, ତୁମେ ଭଗବାନ ରାମ, ତୁମେ ଭଗବାନ ରାମ। ଶୁନଲେ ତ ଆଜ୍ଞା, ନାରୀ ଅସମ୍ମାନ କରିଥିଲା ବୋଲି ମରିଗଲା ମହିଷାସୁର। ନାରୀ ଅସମ୍ମାନ କଲା ରାବଣ, ମରଲେ ଲଙ୍କାର ଅସୁର। ନାରୀ ଅସମ୍ମାନ ଦୁର୍ଯ୍ୟୋଧନ କଲା, ମରିଗଲେ 100 ଭାଇ। ଯାହା ବି କରୁଁ, ଜାଣା ବି କରୁଁ, ଆମେ ନାରୀକୁ ସମ୍ମାନ ଦେଇ, ଆମେ ନାରୀକୁ ସମ୍ମାନ ଦେଇ। ଓ ବିନ ବୁଝି ସୁଝି କରି ଯେନ୍ତା ରାୟଗଡ଼ାରେ ପିଟା ମରା କରୁଛନ୍, ଇ ସିଷ୍ଟମ ନାଇଁ କରୁଁ ଭାଇ। ଧନ୍ୟବାଦ, ମୁଇଁ ତମକୁ ଜୁହାର କରୁଛେଁ, ଭାବି ଚିନ୍ତି କରି ସବୁ କାମ କରବି।